ଗୁଟେ ସମ୍ବଲପୁରୀ ଶାଢ଼ୀ ନୁ ଷ୍ଟାର୍ଟ କର୍ମା, ଯେହେତୁ ଦଶହରା। ଦଶହରାର ସ୍ପେଶାଲ କଲେକ୍ସନ। Special collection. ଆଉ ଯେନ୍ ଏଥିରେ ମାଇଣ୍ଡ ବ୍ୟବହାର ଦେବାର ଲାଗି ବି ବହୁତ ଖୁସ୍। ହଁ। ଆଉ ଠିକ୍ କମ୍ ରେଞ୍ଜରେ ବି। ଆଉ ନାନୀ, ଯେନ୍ ଆପଣ ପିନ୍ଧି ଯେନ୍ ଶାଢ଼ୀ, ହେଟା ତ ବହୁତ ପଚରାବେ। ହଁ। ସେଥିରେ ବୋଲେ ଆଜିକା ପହଲା ଦେଖିଦେମା। ଆଜି ପହଲାରୁ ଷ୍ଟାର୍ଟିଂରୁ ଦେଖିଦେମା ଇ କଲେକ୍ସନ। ଏକ୍ସାକ୍ଟ ପୁରା ସେମ୍ କଲେକ୍ସନ ହେବା ନି? ପୁରା ଏକ୍ସାକ୍ଟ କଲେକ୍ସନ। ଶାଢ଼ୀର ୱେଟ୍ ପୁରା ବହୁତ, ମାନେ ବଢ଼ିଆ ଅଛେ, ହାଲକା ୱେଟ୍‌ରେ ଅଛେ। ଆଉ ତାର କ୍ୱାଲିଟି ବି ବହୁତ ବଢ଼ିଆ ଅଛେ। ବହୁତ ବଢ଼ିଆ କ୍ୱାଲିଟିର। ଆଉ ଇତାର ପ୍ରାଇସ୍ ହଉଛେ 7000 ଟଙ୍କା। ମାତ୍ର? 7000 ଟଙ୍କା, ପୁରା ପାଟ ପିନ୍ଧଲା ବାଗି ଲାଗୁଛେ। ପାଟ ବୋଲିଦେଲି, ପହଲା ଆସିଲି ଦେଖିଲି, ଦେଖୁନ୍, ପାଟ ଶାଢ଼ୀ ଲେଖା ଲାଗୁଛେ, ଦେଖୁନ୍, ଏଟା କଟନ ଶାଢ଼ୀ। ହଁ। ଏଟାର ପ୍ରାଇସ୍ ବି ଦେଖୁନ୍, ମାତ୍ର 7000 ଟଙ୍କା। 7000 ଟଙ୍କା ଆସବା। ଦେଖୁନ୍, ସପ୍ତା ସରସର ଶାଢ଼ୀ ଦେଖୁନ୍, ପୁରା ବଡି ସାରା ସପ୍ତା ଅଛି। ଦେଖୁନ୍, ଆପଣମାନେ ଇ ଶାଢ଼ୀ, ଇନ୍ କଲେକ୍ସନ ଦେଖୁନ୍, ତାଙ୍କର ଦୁକାନରେ ବହୁତ ହି ଶସ୍ତା ଦାମରେ ନେଇପାରବେ। ଦେଖୁନ୍, ଏଟା 7000, ବିନା ବ୍ଲାଉଜରେ ଆସବା। ୱିଦାଉଟ୍ ବ୍ଲାଉଜ। ବ୍ଲାଉଜଟା ଏକ୍ସଟ୍ରା ନେବାକେ ପଡ଼ବା। ଏଟା ହଉଛେ ବଡିଟା। ବଡିଟା। ଆଉ ଏଟା ହଉଛେ ଆଞ୍ଚଲ। ଏଟା ଆଞ୍ଚଲଟା ଦେଖୁନ୍। ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ। ଆଉ ତାର ମୁଇଁ ନିଜେ ପିନ୍ଧିଛେଁ, ତାର ଲମ୍ବା ବହୁତ ବଢ଼ିଆ ଅଛେ। ଶାଢ଼ୀ ସର୍ଟ ନାଇଁ ଆସେ। ଶାଢ଼ୀର ପୁରା ଗ୍ୟାରେଣ୍ଟି ରହେବା। ଏଟା ବି 3000 ଆସବା। ବହୁତ ଶସ୍ତା ଅଛି। ଦେଖୁନ୍, 3000 ଟଙ୍କାରେ ବେଲେ ଦେଖୁନ୍, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଦେଖୁନ୍, ଆପଣମାନେ ପାଇଯିବେ। ଏଟା ବେଷ୍ଟ କଲେକ୍ସନ ଏଟା। 14,500। ୟେଲୋ ସପ୍ତା, 14,500 ଟଙ୍କାରେ। ଏଟା ଦେଖୁନ୍ ଆଞ୍ଚଲ। ଆଜି ସବୁ ମାନେ ଏଫୋର୍ଡେବଲ ପ୍ରାଇସରେ ତ ଦେଖା ହଉଛେ। ଏଫୋର୍ଡେବଲ ପ୍ରାଇସ୍। 7300 ଟଙ୍କା ପଡ଼ବା। ଏଟା ଗୁଟେ ନୂଆ ଡିଜାଇନ ଆଇଛେ। ମାତ୍ର 7300। ଦେଖୁନ୍, କେନ୍ତା ନୂଆ ଡିଜାଇନର ସପ୍ତା ଦେଖୁନ୍, ବଡି ସାରା ଫେର୍ ସପ୍ତା ଅଛି, କ୍ରସ୍ ସପ୍ତା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଗଲି ନୂଆ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ତାଙ୍କର ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ ପାଟ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ମିଲି ଯାଏସି, ଆପଣମାନେ ବହୁତ ହି ପସନ୍ଦ କରସନ୍। ଆଉ ପାଟ ଶାଢ଼ୀର ସ୍ପେଶାଲିଷ୍ଟ ବି କହେସନ୍ ତାଙ୍କୁ। ଆଉ ଆପଣମାନେ ଯେନ୍ ପାଟ ଶାଢ଼ୀ ମାନେ ମିଲସି, ଆପଣମାନେ କାଇଁ ଖୋଜିଲେ ବି ନା ପାନ୍। ଆଉ ଆଜିକା ଏକ୍ସକ୍ଲୁସିଭ ଦଶହରାର ସ୍ପେଶାଲ କଲେକ୍ସନ ଆସିଯାଇଛି। ଆଜିକା କଟନ ଶାଢ଼ୀ ବି ଦେଖମା, ପାଟ ଶାଢ଼ୀ ବି ଦେଖମା, କେତେଟା ଡ୍ରେସ୍ ସେଟ୍ ବି ଦେଖମା, ଯେନ୍ଟା କି ଆପଣମାନେ ବହୁତ ଡିମାଣ୍ଡ କରସନ୍। ଆଜିକା ଯେନ୍ଟା ଆପଣମାନେ ଡିମାଣ୍ଡ କରିଥିଲେ, ସେଇ ହିସାବର କଲେକ୍ସନ, ପବ୍ଲିକ ଡିମାଣ୍ଡ ଯେନ୍ଟା କମେଣ୍ଟରେ କହିଥିଲେ, ସେଇ ହିସାବର କଲେକ୍ସନ ଏଟା ଆଜିକା ଦେଖମା। ଆଉ ନେକ୍ସଟ ଭିଡିଓରେ କେନ୍ ଟାଇପର ଦେଖବାର ବି ଚାହୁଁଛନ୍, ସେଟା ବି କମେଣ୍ଟରେ କହୁନ୍ ଯେ ଆମେ ନେକ୍ସଟ ଭିଡିଓରେ ସେଟା ଫିଚର କରମୁ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀର ଭିଡିଓଟେ ହେବା। ହ୍ୟାଣ୍ଡଲୁମ୍‌ର ଏଟା ଦେଖୁନ୍ ପାଟ ଶାଢ଼ୀର ସେକ୍ସନ। ଆମେ ଗଲା ଭିଡିଓରେ ଆମେ ଦେଖିଥିଲା କଟନ ଶାଢ଼ୀ ସେକ୍ସନନୁ ଷ୍ଟାର୍ଟ କରିଥିଲା। ଦେଖୁନ୍ ପାଟ ଶାଢ଼ୀ ଆମେ ବେଲେ ଦେଖବେ, ଏଟା ଦେଖୁନ୍ ଗୁଟେ ଲକର, ଦୁଇଟା ଲକର, ଦେଖୁନ୍ ତିନ୍, ଚାର୍, ପାଞ୍ଚ, ଛଅଟା ଲକର। ଆପଣମାନେ ପୁରା ପେକ୍ ପେକ୍ ସବୁବେଳେ କଲେକ୍ସନ ଦେଖବାର୍ ଲାଗି ପାଇବେ। ଏଟା ଯେତ୍କି ଧରିଛେ ଏତ୍କି ଖାଲି କଲେକ୍ସନ ରଖା ହେଇଛେ। ଆପଣମାନେ ଦୁକାନକେ ଆଇବେ, ବହୁତ ସାରା କଲେକ୍ସନ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍ ଆଜିର ଭିଡିଓରେ ଯେନ୍ଟା ଦେଖମା ସବୁ କଲେକ୍ସନ ବାହାର କରି ରଖିଦେଇଛନ୍। ଦେଖୁନ୍ ସବୁ କଲେକ୍ସନ ଦେଖମା। ତ ଯାଉନ୍ ତାଙ୍କୁ ନେବେ। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ଆଉ ଆପଣଙ୍କର ଦୁକାନର ନାଁ ଆଉ ଦୁକାନର ଆଡ୍ରେସ ଫେର୍ କହିଦିଅନ୍, ଯେନ୍ ନୂଆ ଦର୍ଶକ। ଦୁକାନର ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଆଉ ଏଇଟା ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲ, ସଲାଗାନି ଛକ, ସେଣ୍ଟ ଜନ୍ ସ୍କୁଲର ସାମ୍ନାରେ ଅଛି। ସାମ୍ନା ଗଲିରେ ଅଛେ। ଆଉ ଯେନ୍ ମାନେ ବି ଆସୁଛନ୍, ଯଦି ରାସ୍ତା ଜାନି ନା ପାରଲେ, ଗୁଗଲ ମ୍ୟାପରେ ସର୍ଚ୍ଚ କରିଦେଲେ ବି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ବି ଆସିଯିବା। ସର୍ଚ୍ଚ କରିଦେଲେ ବି ଆସିଯିବା। ଆସିଯିବା। କି ନା ତ ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ହାଇ ମେସେଜ କରିଦେବେ, ଯେନ୍ ହ୍ୱାଟ୍ସଆପ୍ ନମ୍ବର ଉପରେ ଅଛେ, ସେ ହ୍ୱାଟ୍ସଆପ୍ ନମ୍ବରରେ ହାଇ ମେସେଜ କରିଦଉନ୍, ଆପଣଙ୍କର ଅଟୋ ଲୋକେସନ ପହଞ୍ଚିଯିବା, ଡାଇରେକ୍ସନ ସେଟ୍ କରିକି ତାଙ୍କର ଦୁକାନକେ ଆରାମସେ ଆସିପାରବେ। ଆର୍ ଯେନ୍ ମାନେ ଦୁରିଆନୁ ଦେଖୁଛନ୍, ଆସି ବି ନା ପାରନ୍, ତାଙ୍କର ଲାଗି ବହୁତ ହି ବଢ଼ିଆ ସୁବିଧା ଦେଇ ଦଉଛନ୍। ଯେନ୍ସି ଶାଢ଼ୀ ପସନ୍ଦ ଲାଗଲା, ଆପଣମାନେ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ବହୁତ ହି ଆସାନ। ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକ୍ କରିଦେଲେ ଆପଣଙ୍କର ଲାଗି 3ରୁ 4 ଦିନ ଭିତରେ ଯେନ ଥିଲେ ବି ଆପଣଙ୍କର ଲାଗି ଶାଢ଼ୀଟା ପହଞ୍ଚେଇ ଦିଆହେବା। ଏଇଟା ତ ଥିଲା କଲେକ୍ସନ କେନ୍ତେ ଘିନବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଡିମାଣ୍ଡ ଥିଲା shoot piece. Shoot piece. Shoot piece ଦେଖାମା ଏକ୍ସଟ୍ରା। ଆଉ କୁର୍ତ୍ତି ତ ଆମର ପାଖେ ଅଛି, ଅଛି। ସବୁ କଲେକ୍ସନ। ହଁ, ଯେନ୍ଟା ପବ୍ଲିକ ଡିମାଣ୍ଡର ଭିଡିଓ ହେବା ଆଜିରଟା। ହଁ, ହଁ। ଆଉ ଦଶହରାର ସ୍ପେଶାଲ। ସ୍ପେଶାଲ ହେବା ଆଉ ଏଫୋର୍ଡେବଲ ପ୍ରାଇସର ବି ରହେବା। ସବୁ କଲେକ୍ସନ। ପ୍ରିମିୟମ କ୍ୱାଲିଟି ବି ରହେବା। ଯାର ଯେନ୍ତା ପସନ୍ଦ ସବୁ ମିଶିକିରି ଆଜି ଦେଖମା। ଭିଡିଓର କଲେକ୍ସନଟେ ହେବା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ ଦେଖମା। ଆଜି ଦେଖମା ସୁଟ ପିସ୍‌ରେ ଦେଖମା। ସୁଟ ପିସ୍‌ରୁ ହିଁ ଆରମ୍ଭ କରମା, ଦେଖୁନ୍। ଏଇଟା ଦେଖମା ତୋତା ମେନା ବାଲା ସୁଟ ପିସ୍ ଅଛି। ଆଉ କଲର କମ୍ବିନେସନ ଉଲ୍ଟା ଧରିଛେ। ବହୁତ ବଢ଼ିଆ ଅଛି, ଗୋଲ୍ଡେନ ସାଇନିଂରେ ଅଛି, ଦେଖୁନ୍। ଏଇଟା ଗୋଲ୍ଡେନ। ଏଇଟା ସୁଟ ପିସ୍ ବେଲେ ଏଇଟା କୁର୍ତ୍ତିର ମେଟେରିଆଲ ଆସବା, ଦୁପଟ୍ଟାର ବି ଆଉ ପ୍ୟାଣ୍ଟର ବି ଆସିଯିବା ନା? ହଁ। ତିନିଟା ଆସି ପୁରା ମ୍ୟାଚିଂ। ହଁ, କୁର୍ତ୍ତିର କପଡ଼ାଟା ଆସବା 240। ଆଉ ଏଇଟା ଅଛେ 2.5 ମିଟରର ଅଛେ, ଆମର ଓଢ଼ନି ଅଛେ। ଆଉ ଏଇଟା ପ୍ୟାଣ୍ଟ ଅଛେ 2 ମିଟର। 2 ମିଟର, ଦେଖୁନ୍। ହଁ। ଇ ଟୋଟାଲ ସେଟ୍ ଏଇଟା ହଉଛେ ତାର, ଗ୍ରୀନ କଲରରେ ୟେଲୋ କଲର କମ୍ବିନେସନ ଅଛେ, 3700 ଟଙ୍କା। 3700 ଟଙ୍କା। ଦେଖୁନ୍, ଆପଣମାନେ ଗୁଟେ ଖାଲି ଆପଣଙ୍କୁ ଏନ୍ତା ବତେଇ ଦିଆହେଲା, ବାକି ସବୁ ଏନ୍ତା ଦେଖେଇ ଦିଆହେବା। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା, ସେଟା ସ୍କ୍ରିନଶଟ କରିକି ଆପଣମାନେ ବୁକିଂ କରିବେ। ଦେଖୁନ୍, ପ୍ରାଇସ୍ ମାନେ 3600। ଏଇଟା ହଉଛେ ଓଢ଼ନି, ୟେଲୋ ଆଉ ରେଡ୍ କଲର କମ୍ବିନେସନ ଅଛେ, 3600। 3600 ଟଙ୍କା। ଦେଖୁନ୍, ଆପଣମାନେ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ଆଉ ଏଇଟା ଦେଖମା କୋଣାର୍କ ପ୍ୟାଟର୍ନରେ ସୁଟ ପିସ୍ ଅଛି। ଶାଢ଼ୀ ଦେଖିଥିଲେ, ପାଟ ଦେଖିଥିଲେ, ଏଇଟା ସୁଟ ପିସ୍ ବି ଆସିଗଲା, ଦେଖୁନ୍। 3800 ଟଙ୍କା ପଡ଼ବା। 3800। ବହୁତ ବଢ଼ିଆ ଅଛି। ଦେଖୁନ୍, 3800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ତାର ଓଢ଼ନି କିଛି ଏନ୍ତା ଆସବା, ବାନ୍ଧ ଓଢ଼ନି ଅଛି। ସମ୍ବଲପୁରୀର ସବୁ କିଛି ହିଁ ମିଲି ଯାସି ତାଙ୍କର ଦୁକାନରେ। ଏଇଟା ଦେଖମା, ଅଶ୍ବିନୀର ନୂଆ କଲରଟେ ଅଛି। ପର୍ପଲ କଲରରେ ଅଛି। ପୁରା ପର୍ପଲ ବି। English colour. English କଲରଟେ ଏଟା, ପର୍ପଲ କଲର ତି। 3400 ଟଙ୍କା। 3400 ଟଙ୍କା। ଆଉ ଓଢ଼ନିଟା ସେଲ୍ଫ କଲର ଆସବା। ଆଉ ଏଇଟା ହଉଛେ ତାର କୁର୍ତ୍ତି କପଡ଼ା। ବହୁତ ହି ବଢ଼ିଆ ଅଛି ଦେଖୁନ୍। 3400। 3400 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ ଏକ୍ସକ୍ଲୁସିଭ କଲେକ୍ସନ। ଏଇଟା ଦେଖମା, ଟେରାକୋଟା ପ୍ରିଣ୍ଟରେ ଅଛି। ସବୁ ତ ନୂଆ ନୂଆ ଡିଜାଇନ ଆଜିକା ଦେଖବାର୍ ଲାଗି ମିଲବା। 2900 ଟଙ୍କା। ମାତ୍ର? ମାତ୍ର 2900 ଟଙ୍କା। ଦେଖୁନ୍, କେତେ ବଢ଼ିଆ ଟେରାକୋଟାର ବାନ୍ଧ କାମ ହେଇଛେ, 2900 ଟଙ୍କାରେ। ହଁ, ମେରୁନ୍ ଆଉ ୟେଲୋ କମ୍ବିନେସନ। ଓଢ଼ନିଟା। ତାପରେ ଦେଖମା। ଏଇଟା ବି ଗୁଟେ ଟେରାକୋଟା ଡିଜାଇନ ଅଛି। 3000 ଟଙ୍କା ପଡ଼ବା। ଏଇଟା 3000 ଟଙ୍କା? ହଁ, ଓଢ଼ନି ଆସବା। ଆଉ ଏଇଟା ହଉଛେ କୁର୍ତ୍ତି କପଡ଼ା। କୁର୍ତ୍ତିଟା ଦେଖୁନ୍, ବହୁତ ବଢ଼ିଆ ଅଛି। ଏଇଟା ହଉଛେ ସିଧା। ବଡିଟା ଦେଖୁନ୍। 3000 ଟଙ୍କା ପଡ଼ବା। 3000 ଟଙ୍କା। ଆପଣମାନେ ଏଇଟା ତାଙ୍କର ଫଟୋ ବି ମାଗବେ ବେଲେ ସେପାରେଟ ଆପଣଙ୍କୁ ମିଳିଯିବା, ଯେନ୍ ମାନେ ବୁକିଂ କରବେ ଅନଲାଇନ। ଏଇଟା ବି 3000 ଆସବା। ମେରୁନରେ ୟେଲୋ କଲର କମ୍ବିନେସନ ଅଛି। ମାତ୍ର? ଓଢ଼ନିଟା ହଉଛେ ଏଇଟା। 3000 ଟଙ୍କାରେ ଦେଖୁନ୍, ପୁରା ଡ୍ରେସ ସେଟ୍, ସୁଟ ସେଟ୍ ବି କହୁଛନ୍ ଏଇଟା। ଏଇଟା ଦେଖମା ଡ୍ରେସ ସେଟ୍ ଆଉ ଗୁଟେ, ଏଇଟା ବି 3000 ଆସବା। ବହୁତ ଶସ୍ତା ଅଛି ଦେଖୁନ୍, 3000 ଟଙ୍କାରେ ବେଲେ ଦେଖୁନ୍, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଦେଖୁନ୍, ଆପଣମାନେ ପାଇଯିବେ ଏଇଟା ବେଷ୍ଟ କଲେକ୍ସନ ଏଇଟା। ତାର ପ୍ରିମିୟମ କ୍ୱାଲିଟି ବାଲା ବି ଅଛେ, ନେକ୍ସଟ ବ୍ଲଗରେ ଦେଖାମା। ଆପଣମାନେ କହୁନ୍। ଏଇଟା ଦଶହରାରେ ବ୍ୟବହାର ଦେବାର ଲାଗି ବି ବହୁତ ସୁବିଧା। ଏଇଟା ଆସବା 3500 ଟଙ୍କା। ସପ୍ଟାର ଡିଜାଇନ ଅଛି ଦେଖୁନ୍, 3500 ଟଙ୍କାରେ ବହୁତ ବଢ଼ିଆ ଅଛି। ଏଇଟା ହଉଛେ ତାର ଓଢ଼ନି। କେତେ ବଢ଼ିଆ ଅଛି ଦେଖୁନ୍ ଓଢ଼ନି। ଶିପିଂ ନାଇଁ ଲାଗେ ଏଥିରେ। ସୁଟ ପିସ୍‌ରେ। ସୁଟ ପିସ୍‌ରେ ଶିପିଂ ଚାର୍ଜ ନାଇଁ ଲାଗେ। ଏଇଟା ତାର ଆଉ ଗୁଟେ କଲର ଦେଖିଦମା, ରେଡ କଲର କମ୍ବିନେସନରେ ଅଛି। ଏଇଟା ବି ଆସବା 3500। 3500 ଟଙ୍କାରେ ଦେଖୁନ୍, ସପ୍ଟା ବାଲା। ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ କଲର କମ୍ବିନେସନ ଆସିଯାଇଛେ। ନୂଆ କଲର କମ୍ବିନେସନରେ ଅଛି। ଆଉ ତାର ଓଢ଼ନି ବି ବଢ଼ିଆ ଅଛି। ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, କେତେ ଫିନିସିଂ ଅଛେ ଟିକେ ଦେଖୁନ୍, ଆପଣମାନେ ଦେଖିଲେ ହିଁ ଜାନି ପାରବେ। 3800 ଟଙ୍କା। 3800 ଟଙ୍କା ପଡ଼ବା, ଦେଖୁନ୍, ଆପଣମାନେ ନେବେ। 3800। ବହୁତ ହି ବଢ଼ିଆ କଲେକ୍ସନ। ଏବେ ଓଢ଼ନି ଦେଖିଦେମା। ଓଢ଼ନିର କଲେକ୍ସନ ଦେଖମା। ହଁ। ଏଇଟା ଥିଲା ସୁଟ ପିସ୍, ତାରପରେ ଦେଖମା ଓଢ଼ନିର କଲେକ୍ସନ। ଏଇଟା ଆସବା 950। 950 ଟଙ୍କା। ଏଇଟା ଓଢ଼ନିର କଲେକ୍ସନ ଦେଖୁନ୍, ଟେରାକୋଟାର ଡିଜାଇନ ଅଛେ। ତାର ବହୁତଟେ କଲର ଆସିଯିବା ଆମର ପାଖେ। ଏହାନି ବହୁତ ହି ଚଲୁଛେ ଏନ୍ତାଟା। 950। 950 ଟଙ୍କା। ଏଇଟା ବି ଆସିଯିବା ଅରେଞ୍ଜରେ ବ୍ଲାକ୍। 950 ଟଙ୍କା। 950 ଟଙ୍କା। ଏଇଟା ବି ଆସବା 900। 950 ଟଙ୍କା। 50 ଟଙ୍କା। ବହୁତ ହି ବଢ଼ିଆ ଅଛେ କଲେକ୍ସନ ଦେଖୁନ୍। ଏଇଟା ମଠାରେ ଗ୍ରୀନ କଲର ଅଛେ, ଆଉ ବି କଲର କମ୍ବିନେସନ ଅଛେ। ଯେନ୍ ମାନେ ଭିଡିଓ କଲ୍ କରି କରି ଦେଖି ବି ପାରବେ। ଭିଡିଓ କଲ୍ ରେ ବି ଦେଖିକରି ଆରାମ ସେ ଅର୍ଡର। ସପ୍ ରେ ଟିକେ ଭିଡ଼ ନାଇଁ ଥିବାର କଥା। ଏଇଟା ହଉଛେ ରେଡ୍ ରେ ମେହେନ୍ଦି କଲର। ସବୁ 950 ଲେଖା? ହଁ। ଏଇଟା ହଉଛେ କପର ସଲଫେଟ ରେ। ଏ ସବୁ ଅନଲାଇନ ବି ହେଇପାରବା ନାଇଁ? ହଁ। ଯେନ୍ସିଟା ବି ପସନ୍ଦ ଲାଗୁଛେ ଦେଖୁନ୍, ଆପଣ ଅନଲାଇନ ବି ମଗେଇ ପାରବେ କି ନା ଦୁକାନ କେ ଆସିକି ନେଇ ପାରବେ। 950 ଲେଖା ଦେଖୁନ୍, ଓଢ଼ନି ମାନେ ଏଇଟା ସବୁ ସମ୍ବଲପୁରୀ ବାନ୍ଧର ଦେଖୁନ୍, ବେଷ୍ଟ ବେଷ୍ଟ କ୍ୱାଲିଟିର ଅଛି। 950। ପାଟ ଓଢ଼ନି ବି ଅଛି ଆମର। ପାଟ ଓଢ଼ନି ବି ଆଭେଲେବଲ ଅଛି। ଏଇଟା ତ ଖାଲି ଆଇଡିଆ ଲାଗି ଆପଣଙ୍କୁ ଦେଖେଇ ଦିଆଲା, ଦୁକାନ କେ ଭିଜିଟ କରଲେ ବହୁତ ସାରା କଲେକ୍ସନ ଦେଖି ପାରବେ। ତ ଏଇଟା ଦେଖଲା, ତାରପରେ ଦେଖମା ଆମେ ସମ୍ବଲପୁରୀ ଶାଢ଼ୀ। ଶାଢ଼ୀରେ। ଦେଖମା। ଏବେ ସମ୍ବଲପୁରୀ ଶାଢ଼ୀ ନୁ ଷ୍ଟାର୍ଟ କରମା, ଯେହେତୁ ଦଶହରା। ଦଶହରାର ସ୍ପେଶାଲ କଲେକ୍ସନ। Special collection. ଆଉ ଯେନ୍ ଏଥିରେ ମାଇଣ୍ଡ ବ୍ୟବହାର ଦେବାର ଲାଗି ବି ବହୁତ ଖୁସ। ହଁ। ଆଉ ଠିକ କମ ରେଞ୍ଜ ରେ ବି। ଆଉ ନାନୀ ଯେନ୍ ଆପଣ ପିନ୍ଧିଛନ୍ ଯେନ୍ ଶାଢ଼ୀ, ହେଟା ତ ବହୁତ ପଚରାବେ। ହଁ। ସେଥିଲାଗି ବୋଲି ଆଜିକା ପହଲାର ଦେଖିଦେମା। ଆଜି ପହଲାରୁ ଷ୍ଟାର୍ଟିଂ ରୁ ଦେଖିଦେମା ଇ କଲେକ୍ସନ। ଏକ୍ସାକ୍ଟ ପୁରା ସେମ୍ କଲେକ୍ସନ ହେବା ନେ? ପୁରା ଏକ୍ସାକ୍ଟ କଲେକ୍ସନ। ଶାଢ଼ୀର ୱେଟ ପୁରା ବହୁତ, ମାନେ ବଢ଼ିଆ ଅଛେ। ହାଲକା ୱେଟ ରେ ଅଛେ। ଆଉ ତାର କ୍ୱାଲିଟି ବି ବହୁତ ବଢ଼ିଆ ଅଛେ। ବହୁତ ବଢ଼ିଆ କ୍ୱାଲିଟିର। ଆଉ ଇତାର ପ୍ରାଇସ୍ ହଉଛେ 7000 ଟଙ୍କା। ମାତ୍ର? 7000 ଟଙ୍କା, ପୁରା ପାଟ ପିନ୍ଧଲା ବାଗିର ଲାଗୁଛେ। ମୁଇଁ ତ ପାଟ ବୋଲୁଥିଲି, ପହଲା ଆସିଲି କି ଦେଖିଲି କି ଦେଖୁନ୍, ପାଟ ଶାଢ଼ୀ ଲେଖା ଲାଗୁଛେ, ଦେଖୁନ୍, ଏଟା କଟନ ଶାଢ଼ୀ। ହଁ। ଏଟାର ପ୍ରାଇସ୍ ବି ଦେଖୁନ୍ ମାତ୍ର 7000 ଟଙ୍କା। ସବକର ବଜେଟ ରେ ବି ଆଇବା ଦେଖୁନ୍। ସପ୍ଟା ସରସର ଶାଢ଼ୀ ଦେଖୁନ୍, ପୁରା ବଡି ସାରା ସପ୍ଟା ଅଛେ ଦେଖୁନ୍। ଆପଣମାନେ ଇ ଶାଢ଼ୀ, ଇନ୍ କଲେକ୍ସନ ଦେଖୁନ୍, ତାଙ୍କର ଦୁକାନରେ ବହୁତ ହି ଶସ୍ତା ଦାମରେ ନେଇ ପାରବେ ଦେଖୁନ୍। ଏଟା 7000, ବିନା ବ୍ଲାଉଜ ରେ ଆସବା। ୱିଦାଉଟ ବ୍ଲାଉଜ ପିସ୍। ଟା ଏକ୍ସଟ୍ରା ନେବାକେ ପଡବା। ଏଟା ହଉଛେ ବଡିଟା। ବଡିଟା। ଆଉ ଏଟା ହଉଛେ ଆଁଚଲ। ଏଟା ଆଁଚଲଟା ଦେଖୁନ୍। ଆଁଚଲ ବି ବହୁତ ସୁନ୍ଦର ହେଇଛେ। ଆଉ ତାର ମୁଇଁ ନିଜେ ପିନ୍ଧିଛେଁ, ତାର ଲମ୍ବା ବହୁତ ବଢ଼ିଆ ଅଛେ। ଶାଢ଼ୀ ସର୍ଟ ନାଇଁ ଆସେ। ଶାଢ଼ୀର ପୁରା ଗ୍ୟାରେଣ୍ଟି ରହେବା। ଗ୍ୟାରେଣ୍ଟି ରହୁଛେ ଦେଖୁନ୍ ଶାଢ଼ୀର। ଆଉ ଆପଣମାନେ ଦେଖୁନ୍, ଏକ୍ସାକ୍ଟ ସେମ୍ ଶାଢ଼ୀ ଆପଣମାନେ ନେଇ ପାରବେ ମାତ୍ର 7000 ଟଙ୍କାରେ। ଦେଖୁନ୍, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା। ଏବେ ଦେଖମା ଆମର ବଜେଟରେ। ବଜେଟ ରେଟ୍ ରେ 2900 ଟଙ୍କା। ଆଉ ତାର ଧଡ଼ି ଟିକେ ପାଖକୁ ଦେଖିଦେମା। 2900 ଟଙ୍କା। ହଁ। ପୁରା ସେ ବଡ଼ ଶାଢ଼ୀର ଧଡ଼ି ଲେଖା ଅଛି, ଫିନିସିଂ ଅଛି। ଶାଢ଼ୀରେ କମ୍ପ୍ରୋମାଇଜ ନାଇଁ ନ। ଶାଢ଼ୀ 100-200 ଅଧିକା ହେବା, ଲେକିନ୍ ଶାଢ଼ୀର କ୍ୱାଲିଟି କମ୍ପ୍ରୋମାଇଜ ନାଇଁ ହୁଏ। କମ୍ପ୍ରୋମାଇଜ ନାଇଁ ହୁଏ। 2900 ଟଙ୍କା ପଡ଼ବା। ବହୁତ ହି ବଢ଼ିଆ ଅଛି ଦେଖୁନ୍, ମାତ୍ର। ଏଇଟା ଆମେ ନିଜେ ରିଲ୍ ବନେଇଥିଲୁ ଗୁଟେ, ଛଇ ଶାଢ଼ୀ ଜଣେ ହିଁ ନେଇଗଲେ। ବୁକିଂ କରିଦେଲେ। ବୁକିଂ କରିଦେଲେ। ଫେର୍ ଆସିଛି କେନ୍ ନୂଆ? ଫେର୍ ଆଇଛି। 2900 ଟଙ୍କା। 2900 ଟଙ୍କା। ଅରେଞ୍ଜରେ ବ୍ଲୁ କଲର କମ୍ବିନେସନ ଅଛି। ବହୁତ ବଢ଼ିଆ ଅଛି ଦେଖୁନ୍, 2900 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଏଇଟା ଦେଖମା। ବ୍ଲାଉଜ ଥାଇକିରି ଅଛି ଏଇଟା। ଏଇଟା ଆସବା 3500। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ମାତ୍ର 3500 ଟଙ୍କା। ବ୍ଲାଉଜ ପିସ୍ ସାଇଡ୍ କଲର କମ୍ବିନେସନ ମିଲିଯିବା। ମିଲିଯିବା। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଅଛି ଦେଖୁନ୍, 3500 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି ସମ୍ବଲପୁରୀ ଶାଢ଼ୀ। ଏଇଟା ଗୁଟେ ଦେଖମା। ପୁରା ଶାଢ଼ୀ ବହୁତ ସୁନ୍ଦର ଅଛି। ନୂଆ ନୂଆ ଅପଡେଟେଡ୍ କଲେକ୍ସନ। ପେରେ ପେରେ ଡିଜାଇନରେ ଅଛି। 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା। କେନ୍ସି ବି ଏଜ୍ ଗ୍ରୁପରେ ପିନ୍ଧି ପାରବେ। ପିନ୍ଧଲେ ବି ଚଲବା। ଦେଖୁନ୍, ମାତ୍ର 3000 ଟଙ୍କା। ବହୁତ ହି ସୁନ୍ଦର କଲେକ୍ସନ। ତାପରେ ଦେଖମା। ଏଇଟା ଗୁଟେ ଆସିଗଲା ମେଜେଣ୍ଟାରେ ବ୍ଲୁ କଲର କମ୍ବିନେସନ। 2900 ଟଙ୍କା। 2900 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ, ଏଇଟା ବଡିଟା ଦେଖୁନ୍, ମେଜେଣ୍ଟା କଲରରେ ଅଛି। 2900 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଇଟା ଦେଖମା, 3D ପ୍ରିଣ୍ଟରେ ଅଛି। ଆର୍ ଶାଢ଼ୀ ଟିକେ ବି ଲୁଜ୍ ନାଇଁ ଆସେ। ଏଇଟା ବି 3000। 3000। ଏଟାର ବି ଧଡ଼ି ପୁରା ଫିନିସିଂ ଅଛି। ବହୁତ ହି ଫିନିସିଂ ଅଛି ଦେଖୁନ୍ ଧଡ଼ିଟା। କେତେ ବଢ଼ିଆ ଲାଗୁଛି ଦେଖୁନ୍, ମାତ୍ର 3000। ଏଇଟା ଆସବା 3000। ଏଇଟା ଦେଖୁନ୍, ଆଁଚଲ ବି କିଛି ଏନ୍ତା ପ୍ରକାରରେ ଅଛି। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ମାତ୍ର 3000 ଟଙ୍କାରେ ଆପଣମାନେ ନେଇପାରବେ। ଏଇଟା ଦେଖମା, ପିଚ୍ କଲରରେ ଇହାଦେ ବହୁତ ଚଲୁଛେ। 2900 ଟଙ୍କା ଆସବା। 2900 ଟଙ୍କା ଦେଖୁନ୍, 2900। କେତେ ବଢ଼ିଆ ଅଛି ଦେଖୁନ୍, 2900 ଟଙ୍କାରେ ଦେଖୁନ୍, ଲାଇଟ୍ କଲରର ପିଚ୍ କଲର ଅଛି, କେତେ ବଢ଼ିଆ ଦିଶୁଛି ଦେଖୁନ୍। ବଢ଼ିଆ ଲାଗୁଛେ, ପୁରା ପାଟ ବାଗିର ଲାଗୁଛେ କଲେକ୍ସନ। ଆଉ କେତେ ବଢ଼ିଆ କଲେକ୍ସନ ଦେଖୁନ୍, ବଜେଟରେ ଫେର୍ ଅଛି ସବୁ, ଆପଣମାନେ ନେଇପାରବେ। ତାପରେ ଦେଖମା, ସପ୍ଟା ଟାଇପର ଡିଜାଇନ ଅଛି, ମେହେନ୍ଦି ଲାଇଟ୍ କଲରରେ ଅଛି କମ୍ବିନେସନ। ଏଇଟା ବ୍ଲାଉଜ ପିସ୍ ବାଲା ଅଛି। ଏଇଟା ଆସବା ତାର ବ୍ଲାଉଜ। ଏଇଟା ହଉଛେ ବ୍ଲାଉଜ। ଏଇଟା ହେଲା ତାର ଆଁଚଲ। ଏଇଟା ହଉଛେ ତାର ଆଁଚଲ। ବହୁତ ବଢ଼ିଆ ଅଛି କଲେକ୍ସନଟା ବି। 4800 ଟଙ୍କା। 4800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଦେଖମା, ଡବଲ ବର୍ଡରରେ ଅଛି। ଆଉ ସବକର ଫେଭରେଟ କଲର ପିଙ୍କ କଲରରେ ଅଛି। 3400 ଟଙ୍କା। 3400 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ବହୁତ ବଢ଼ିଆ ଅଛି ଦେଖୁନ୍, କେତେ ବଢ଼ିଆ ଲାଇଟ୍ ଅଛି ଦେଖୁନ୍, ଦାମକିଆ ସେ ଡବଲ ବର୍ଡର ଲେଖା ଦିଶୁଛି। 3900। 3900 କହିଲେ? ମୁଇଁ 400 ବୋଲି। ସରି, ସରି। 3900। 3400। 400 ଆଜ୍ଞା। 3400 ଟଙ୍କା। ଦେଖମା, 2900 ଟଙ୍କାରେ ଦେଖୁନ୍। ବହୁତ ସୁନ୍ଦର ହେଇଛେ, ଉପରେ ପଶାପାଲି ଡିଜାଇନ ଅଛି। କିଏ ତ କହି ନା ପାରବା 2900 ଟଙ୍କା ଶାଢ଼ୀ ବୋଲେ, ତ 3500, 4000 ଟଙ୍କା ଶାଢ଼ୀ ବୋଲବେ ଯେ ଦେଖବା, ଏନ୍ତା ଦିଶୁଛେ। ଆଉ 2900 ଟଙ୍କାରେ ଦେଖୁନ୍, ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ନେଇପାରବେ। ଏଇଟା ଆଁଚଲ, ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 2900 ଟଙ୍କା, 2900 ଏଇଟା ପଡ଼ବା। ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ସ୍କ୍ରିନଶଟ୍ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ଫଟୋ ପଠଉନ୍ ଆଉ ଅର୍ଡର କରୁନ୍। ତାରପରେ ଦେଖମା। ଏଇଟା ଦେଖମା, ସାଇନିଂ ଧଡ଼ି। 5500 ଟଙ୍କା। 5500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଏଇଟା ହଉଛେ ବଡି। ଏଇଟା ହଉଛେ ଆଁଚଲ। ଆଁଚଲଟା ଦେଖୁନ୍, ବହୁତ ବଢ଼ିଆ ଅଛି। ବ୍ଲାଉଜ ପିସ୍ ସହିତ ଆସବା ଏଇଟା। 5500 ଟଙ୍କାରେ ବ୍ଲାଉଜ ପିସ୍ ସହିତ ଆସିଯିବା। ଏଇଟା ଦେଖମା, ଗୁଟେ ନୂଆ କଲରରେ ଆଇଛେ, ରାମା ଗ୍ରୀନ ନୁହେଁ ସେ କି ସ୍କାଏ ନୁହେଁ, ତାର ମଝି ମଝିଆ କଲର। ଟେରାକୋଟା ପରଭା ଡିଜାଇନରେ ଅଛି, 5200 ଟଙ୍କା। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 5200 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ଟେରାକୋଟା ପରଭା ଡିଜାଇନ, ଗଛ ଗଛ ଟାଇପର ଡିଜାଇନ ଅଛି। ଏଇଟା ଦେଖମା, ଗୁଟେ ଧଡ଼ିରେ ଅଛି। ରାମା ଗ୍ରୀନ କଲର, ସିଙ୍ଗଲ ସପ୍ଟା ଗୁଟେ ଧଡ଼ିରେ ଅଛି। 5700 ଟଙ୍କା। 5700। 5700 ଟଙ୍କା। କ୍ୱାଲିଟି ଦେଖୁନ୍ ବେଷ୍ଟ ଅଛେ, କଲର ବି ଦେଖୁନ୍ ରାମା ଗ୍ରୀନ କଲର ଅଛି। ଦେଖୁନ୍, 5700ରେ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ଏକ ସେ ଏକ କଲେକ୍ସନ। ଆପଣମାନେ ଏଇଟା ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ନେଇପାରବେ, ଆପଣଙ୍କର ସୁବିଧା ହିସାବେ ଆପଣମାନେ ମଗୁନ୍। ଏଇଟା ଦେଖମା, ଟେରାକୋଟା ଡିଜାଇନରେ ଅଛି। ଟେରାକୋଟାର ଚକ୍ର ଆଉ ଫିନିସିଂ ଟିକେ ଦେଖୁନ୍ ଶାଢ଼ୀର, ଆପଣମାନେ ପାଖୁ ଦେଖିଲେ ହିଁ ଜାଣିପାରବେ କେନ୍ ଲେଭେଲର ଫିନିସିଂ ଅଛେ, କେନ୍ତା ସାଇନିଂ ଆଉଛେ। ଆଉ ଆପଣଙ୍କର ବଜେଟରେ ଫିର୍। ବ୍ଲାଉଜ ପିସ୍ ଆସବା, 5400 ଟଙ୍କା। 5400 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍, କେତେ ଫିନିସିଂ ଅଛି ଶାଢ଼ୀଟା ଟିକେ ଦେଖୁନ୍। ଟେରାକୋଟାର ଚକ୍ର କେନ୍ତା କାମ ହେଇଛେ ଦେଖୁନ୍। ଦାମିକିଆ ଶାଢ଼ୀ ପୁରା ସେ 8-9 ହଜାର ଟଙ୍କା ଶାଢ଼ୀ ବଲବେ ଦେଖୁନ୍, ଲେକିନ୍ 5400 ଟଙ୍କାରେ ମିଲି ଯାଉଛେ। ତାରପରେ ଏଟା ତାର ଆଉ ଗୁଟେ କଲର ଅଛେ, 5700। ସପ୍ଟାର ଯେନ୍ ସିଙ୍ଗଲ ସପ୍ଟା 5400ରେ। ବ୍ଲାଉଜ ପିସ୍ ସହିତ ଆସବା। ଆଁଚଲ। 5700। 5700 ଟଙ୍କା। ଇହାଦେ ଦେଖମା ଥାନ ଶାଢ଼ୀ। ପେପର ବର୍ଡର ଥାନ। 3200 ଟଙ୍କା। 3200 ଟଙ୍କା ମାତ୍ର। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, 3200 ଟଙ୍କା ମାତ୍ର। ଏଟା ଦେଖମା। ଷ୍ଟିଲ୍ କଲରରେ ଅଛି। 3600 ଟଙ୍କା। 3600 ଟଙ୍କା ପଡ଼ବା। ଦେଖୁନ୍ ଏଟା, ଆପଣମାନେ ନେଇପାରବେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍। ତାରପରେ ଦେଖମା। ଟେରାକୋଟା ଡିଜାଇନରେ। ଏଟା ବି ପେପର ବର୍ଡର ଥାନ। ହଁ। ରାମା ଗ୍ରୀନ କଲର ଅଛେ ଦେଖୁନ୍, ମେରୁନ୍ ଧଡ଼ି ଆଁଚଲ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍। 3500। ଆଉ ବଡି ଦେଖୁନ୍, ମାତ୍ର 3500 ଟଙ୍କା, 3500। ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଦେଖୁନ୍, ସବୁ ନୂଆ ନୂଆ ଏକ୍ସକ୍ଲୁସିଭ କଲେକ୍ସନ, ଦଶହରାର ସ୍ପେଶାଲ କଲେକ୍ସନ ଦେଖୁନ୍। ଆଉ ଏଇଟା ତ ବହୁତ ହି ଚାହିଦା, ହାତୀ ଯେନ୍ ଥିସି ଧଡ଼ିରେ ଦେଖୁନ୍, ପେପର ବର୍ଡର ଥାନ, ହାତୀ କଲସି ଡିଜାଇନର। 3900 ଟଙ୍କା। 3900 ଟଙ୍କାରେ ଆସିଯିବା। ଦେଖୁନ୍, ବହୁତ ହି ଫାଇନ୍ କ୍ୱାଲିଟିର ଶାଢ଼ୀ। ଆଉ ସବୁବେଳେ ତାର ଚାହିଦା ବହୁତ, ଯେତେବେଳେ ଭିଡ଼ିଓରେ ଦେଖାଲେ ଏଇଟା ବୁକିଂ ହେଇଯାସି। ଆଁଚଲ ଆଉ ବଡି ଦେଖୁନ୍, 3900 ଟଙ୍କା। ତାପରେ ଦେଖମା, ଏଟା ତ ଥିଲା ପେପର ବର୍ଡର ଥାନ, ତାପରେ ଆସିଗଲା ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ତ ଦେଖୁନ୍ କେତେ ବଢ଼ିଆ କଲେକ୍ସନ ଅଛେ ସିଙ୍ଗଲ ଧଡ଼ିରେ। ହଁ। 7000 ଟଙ୍କା ପଡ଼ବା ଏଇଟା। 7000 ଟଙ୍କା, ବହୁତ ଚାହିଦା ରହୁଛେ ହାନି ସିଙ୍ଗଲ ଧଡ଼ିର। ଏଇ କଲର ବି ବହୁତ ଚଲୁଛେ। ଏଟା ଦେଖମା ବଡିଟା। ବଡିରେ ଦେଖୁନ୍ କେତେ ବଢ଼ିଆ ଅଛେ ସିଙ୍ଗଲ ଧଡ଼ିରେ। ଏଇଟା ହଉଛେ ଆଁଚଲ। ଆଁଚଲ ଦେଖୁନ୍, ଏଇ କଲର ସବୁ ଜାଗାରେ ଆପଣ ଦେଖବାର୍ ଲାଗି ନାଇଁ ପାନ୍। ବ୍ଲାଉଜ ପିସ୍ ବି ଆସବା ଏଥିରେ। ବ୍ଲାଉଜ ପିସ୍ ବି ଆସିବା ଦେଖୁନ୍, 7000 ଟଙ୍କାରେ ଦେଖୁନ୍, ଆପଣଙ୍କୁ ଯାହାକୁ ପସନ୍ଦ ଲାଗୁଛେ ଆପଣମାନେ ନେଇପାରବେ। ଏଇଟା ମୁଇଁ ଯେନ୍ ପିନ୍ଧିଛେଁ, ତାର ଆଉ ଗୁଟେ କଲର ଅଛେ। ଯେନ୍ ପହଲା ଦେଖିଥିଲା? ହଁ। 7000 ଟଙ୍କାରେ ଦେଖିଥିଲା ନାଇଁ? ହଁ। ଏଇଟା ହଉଛେ ଆଁଚଲ, ସେମ୍ ଆଁଚଲ ଆସବା। ଆଉ ବଡିଟା ଟିକେ ଯାହା ବ୍ଲାକ୍ ନାଇଁ ଚଲେ। ତାକର୍ ଲାଗି ଏଇଟା। ହଁ। ଏଇଟା ଦେଖୁନ୍, ମେରୁନ୍ କଲର ଟାଇପର ଅଛେ। ଆଉ ବହୁତ ହି ବଢ଼ିଆ ଦିଶବା। ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଏକ୍ଜାକ୍ଟ ସେମ୍ ଶାଢ଼ୀ ଆପଣମାନେ ନେଇପାରବେ 7000 ଟଙ୍କାରୁ। ତାପରେ ଦେଖମା। ଏଟା ଦେଖମା, ଷ୍ଟାର ସପ୍ଟାରେ ଅଛେ। ତିନ୍ ଲାଇନରେ ଅଛେ ଦେଖୁନ୍ ଷ୍ଟାର ସପ୍ଟା। 8500 ଟଙ୍କା ପଡ଼ବା। 8500 ଟଙ୍କା ଦେଖୁନ୍, ଟ୍ରିପଲ ଷ୍ଟାର। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍ ଟ୍ରିପଲ ଷ୍ଟାର ସପ୍ଟା। ଏଟା ହଉଛେ ବଡିଟା। ଆଁଚଲଟା ଦେଖଲେ, ଏଟା ତାର ବଡି ସେଟ୍ ଦେଖୁନ୍। 8000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଏକ ସେ ଏକ କଲେକ୍ସନ, ଆପଣ ଖାଲି ୱେଟ୍ କରୁଥାଉନ୍। ପାଟ କଲେକ୍ସନ ବି ବହୁତ ସାରା ଅଛେ, ସବୁ ଦେଖମା। ଆଜି ଖାଲି ଆଇଡିଆ ଲାଗି ଆପଣଙ୍କୁ ଟିକେ ଟିକେ ଖାଲି ଦେଖା ହଉଛେ, ଦୁକାନକେ ଭିଜିଟ୍ କରିଲେ ବହୁତ ସାରା କଲେକ୍ସନ ଦେଖବେ। ତାପରେ ଦେଖୁନ୍ ସପ୍ଟାର ଶାଢ଼ୀ। ଏଟା ପାଟ ଡିଜାଇନ ଅଛେ। ମିଲନ ସପ୍ଟା ଦେଖୁନ୍, ପାଟ ଡିଜାଇନ, ଏଟା ଆଁଚଲ। ଏଟା ଆଁଚଲ। ଏଟା ବଡି। ଏଟା ତାର ବଡି ଦେଖୁନ୍। 7500। କେତେ କହିଲେ କି? 7500। 7500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ସପ୍ଟାର ଶାଢ଼ୀ। ତାପରେ ଦେଖମା। ଏଟା ବି ଦେଖମା। ବଢ଼ିଆ ଅଛି ଇ ଶାଢ଼ୀଟା। ସପ୍ଟାର ଶାଢ଼ୀ। 6500 ଟଙ୍କା। ଏଟା ଦେଖୁନ୍, ଆଁଚଲ ବି ବଢ଼ିଆ ଅଛି। ଏଥିରେ ବ୍ଲାଉଜ ନାଇଁ ଆସେ। ଆଉ ବଡି ଦେଖୁନ୍। 6500। 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ବଢ଼ିଆ ଅଛି କଲେକ୍ସନଟା। ତାପରେ ଦେଖମା। 7300 ଟଙ୍କା ପଡ଼ବା। ଏଇଟା ଗୋଟେ ନୂଆ ଡିଜାଇନ ଆଇଛେ। ମାତ୍ର 7300। ଦେଖୁନ୍, କେନ୍ତା ନୂଆ ଡିଜାଇନର ସପ୍ଟା ଦେଖୁନ୍, ବଡି ସାରା ଫେର୍ ସପ୍ଟା ଅଛି, କ୍ରସ୍ ସପ୍ଟା। ଏଟା ହଉଛେ ଆଁଚଲ। ଆଉ ଏଇଟା ହଉଛେ ବଡି। ଏଇଟା ବଡି ଦେଖୁନ୍, କେତେ ବଢ଼ିଆ ସପ୍ଟାର ଶାଢ଼ୀ ଦେଖୁନ୍, ଆପଣମାନେ କେତେ ଶସ୍ତା ଦାମରେ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆପଣମାନେ ଅନଲାଇନ୍ ବି ମଗେଇ ପାରବେ, କେତେ ଦୁକାନକେ ଆସିକି ନେଇପାରବେ। ଯେନ୍ମାନେ ଭଲ୍ ଶାଢ଼ୀ ଖୋଜୁଛନ୍ ଦଶହରା ମାସ ଲାଗି, ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ୍ ଆସିଯାଇଛେ ନୂଆ ନୂଆ। ଏ ଦେଖୁନ୍। ଏଇଟା ଦେଖୁନ୍। ଏ ସେ ଦଶହରା ମାସିଆ ଶାଢ଼ୀ, ଦେଖୁନ୍ ଢୋଲ ନିଶାନ, ସେ ବଜା ମାନେ ଅଛି। 7500। ଏଥିରେ ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜ ପିସ୍‌ରେ ବି ଦେଖୁନ୍ ୱାର୍କ ଅଛେ, ବ୍ଲାଉଜ ପିସ୍‌ରେ ବି ସପ୍ଟା ଅଛେ, ଆଁଚଲରେ ବି ସପ୍ଟା ଅଛେ, ବଡିରେ ବି ସପ୍ଟା ଅଛେ। ଏଇଟା ଦେଖୁନ୍ ପେପର ବର୍ଡର ଥାନ ଉପରେ ଅଛେ। 7500। ଆର୍ ରେଟ୍ ବି ଶୁନୁନ୍, ମାତ୍ର 7500 ଟଙ୍କା। ଦେଖୁନ୍, ଇ ଲେଭେଲର ଶାଢ଼ୀ ତାକର ଦୁକାନରେ ମିଲୁଛେ। ଏକ୍ସକ୍ଲୁସିଭ କଲେକ୍ସନ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍ ସପ୍ଟାର ଶାଢ଼ୀ। ଏଟା ଅରେଞ୍ଜ କଲର ରେ ଅଛେ। ଏଟା ହଉଛେ ଆଞ୍ଚଲ। ଆଉ ଏଟା ହଉଛେ ତାର ବ୍ଲାଉଜ। ବ୍ଲାଉଜ ପିସ୍ ରେ ଫିର ୱାର୍କ ଅଛେ, ଦେଖୁନ୍। ୱାର୍କ ଅଛେ, 8000 ଟଙ୍କା। 8000 ଟଙ୍କା। ଦେଖୁନ୍, ଧଡ଼ି କାମ ବି ହେଇଛେ। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ, ଆପଣମାନେ ନେଇ ପାରବେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ସମ୍ବଲପୁରୀ ଉପରେ ଅଛେ। ଆଗକେ ପାଟ ଶାଢ଼ୀ ଫିର ଦେଖମା। ଏଟା ଦେଖୁନ୍, ହାଫ ହାଫ ରେ ଅଛେ, ଡବଲ କଲର ଅଛେ, ଡବଲ ସପ୍ଟା। 8000 ଟଙ୍କା ଆସବା। 8000 ଟଙ୍କା ଦେଖୁନ୍। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ବଡି। ବଡିରେ ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏକ ସେ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ, ପାଟ ଧଡ଼ିର ଉପରେ ଅଛେ। ଏଟା ଦେଖିଲେ, ଏଟା ବି ଦେଖୁନ୍, ପାଟ ଧଡ଼ିରେ ଅଛେ। ଏଟା ଗୁଟେ ଦେଖମା ମେଜେଣ୍ଟା କଲର ରେ। ଏଟା ଆଞ୍ଚଲ ଆଉ ବଡି ଦେଖୁନ୍, ମେଜେଣ୍ଟା କଲର ଦେଖୁନ୍, ସାଇନିଂ ଦେଖୁନ୍, ପାଟ ବାଇ ସାଇନିଂ ଅଛେ। ପୁରା ବାପ୍ତା ବାଗି ଲାଗୁଛେ, 5700 ଟଙ୍କା। ମାତ୍ର 5700 ଟଙ୍କା ଦେଖୁନ୍, ପାଟ ଧଡ଼ିରେ କଟନ। ମେଜେଣ୍ଟା କଲର ନେଇ ପାରବେ। ତାରପରେ ଦେଖମା। ଏ ଗୁଟେ ନୂଆ କଲେକ୍ସନ ଟେ ଦେଖୁନ୍। ମାଛ ଧଡ଼ିରେ। ମାଛ ଧଡ଼ି। 10 ଇଞ୍ଚି ଧଡ଼ିରେ ଦେଖୁନ୍, ଏଟା ପ୍ରିମିୟମ କଲେକ୍ସନ ମାନେ ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନା ପାନି। 9000 ଟଙ୍କା ପଡ଼ବା ଏଇଟା। ମାତ୍ର 9000 ଟଙ୍କାରେ ଦେଖୁନ୍, କେନ୍ତା ସ୍କର୍ଟ ବର୍ଡର ଟାଇପ ଦେଖୁନ୍, ଚକ୍ର ଟାଇପ ଡିଜାଇନ ଅଛେ ଦେଖୁନ୍, ପ୍ରିମିୟମ କଲେକ୍ସନ। ଏଟା ତାର ଆଞ୍ଚଲ ଦେଖୁନ୍। ଏଟା ହଉଛେ ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଉ ଏଇଟା ହଉଛେ ବ୍ଲାଉଜ। ବ୍ଲାଉଜଟା ଦେଖୁନ୍, ବ୍ଲାଉଜ ପିସ୍ ରେ ଫେର ୱାର୍କ ଅଛେ। ଏନ୍ତା ଧଡ଼ିରେ ଶାଢ଼ୀ ମାନେ ଚଲୁଛେ ବହୁତ। ଏଇ କଲର ବି ବହୁତ ଡିମାଣ୍ଡ ଅଛେ। ବହୁତ ହି ବଢ଼ିଆ ଅଛେ, ଡିମାଣ୍ଡ ଅଛେ। ଦେଖୁନ୍, ଆପଣ ନେଇ ପାରବେ। ତାପରେ ଦେଖମା। 7100 ଟଙ୍କା ଆସବା। ଏଇଟା ବି ଗୋଟେ ନୂଆ କଲର କମ୍ବିନେସନ ଅଛେ। ଦେଖୁନ୍, ଏଇଟା ହଉଛେ ଆଞ୍ଚଲ, ଆଉ ଏଇଟା ହଉଛେ ବଡି। ମାତ୍ର 7100 ଟଙ୍କାରେ କେତେ ବଢ଼ିଆ ଅଛେ କଲେକ୍ସନଟା ଦେଖୁନ୍। ବହୁତ ସୁନ୍ଦର ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଶସ୍ତା ଦାମରେ ମିଲି ଯାଉଛେ। ତାପରେ ଦେଖମା। ଏଇଟା ଦେଖମା, 7000 ଟଙ୍କା ପଡ଼ବା। 7000 ଟଙ୍କା ଦେଖୁନ୍, ଡବଲ ସପ୍ଟା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜ ଅଛେ ଏଥିରେ। ଜିଗଜାଗ ପ୍ୟାଟର୍ନ ରେ ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଅଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ସବୁ ନୂଆ ନୂଆ କଲେକ୍ସନ, ଲେଟେଷ୍ଟ କଲେକ୍ସନ ଆସି ଯାଇଛେ। 7400 ଟଙ୍କା ଆସବା। 7400 ଟଙ୍କା ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ପାଟ ଧଡ଼ିରେ ଅଛି। ପାଟ ଧଡ଼ିରେ ଅଛି ଦେଖୁନ୍, 7400 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏ ଦେଖୁନ୍, ଡବଲ ସପ୍ଟାରେ ଅଛେ, ଛଅ ଧଡ଼ିରେ ଅଛେ। ଏଇଟା ହଉଛେ ଆଞ୍ଚଲ। ଏଇଟା ଆସବା 9000 ଟଙ୍କା। ଆଉ ବଡି ଦେଖୁନ୍, 9000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ବଢ଼ିଆ କଲେକ୍ସନ, ପ୍ରିମିୟମ କଲେକ୍ସନ। ଇହାଦେ ଗୁଟେ ନୂଆ କଲର କମ୍ବିନେସନ ରେ ଦେଖମା। ଚଉଡ଼ା ଧଡ଼ିରେ ବି ଅଛେ। 6500 ଟଙ୍କା ପଡ଼ବା। ମାତ୍ର। କେତେ ବଢ଼ିଆ କଲର ଦେଖୁନ୍, କେନ୍ତା ଡିଜାଇନ ହେଇଛେ ଦେଖୁନ୍। 6500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଏଇ କଲେକ୍ସନ। ଆଞ୍ଚଲ ଦେଖୁନ୍, ଆଉ ବଡି ଦେଖୁନ୍। ଏଟା ଲେଟ୍ ନାଇଁ କରୁନ୍, ଯାହାକେ ଯେନ୍ କଲେକ୍ସନ ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍ କେତେ ବଢ଼ିଆ ଅଛେ ଦେଖୁନ୍, ମାତ୍ର 6500 ଟଙ୍କାରେ ଆପଣଙ୍କୁ ପୁରା ପୋଷାବା ଏ କଲେକ୍ସନଟା। ଏଇଟା ଗୋଟେ ଦେଖମା, ଏଇ କଲର ବି ନୂଆ ଅଛେ। ଚାର ଲାଇନ ସପ୍ଟା ଅଛେ। ଚାର ଲାଇନ ସପ୍ଟା ଅଛେ। 8500। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 8500 ଟଙ୍କାରେ ଦେଖୁନ୍, ଚାର ଲାଇନ ସପ୍ଟା ଥିଲା ସମ୍ବଲପୁରୀ ଶାଢ଼ୀ ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାପରେ ଦେଖୁନ୍। 7400 ଟଙ୍କା ପଡ଼ବା। ସିଙ୍ଗଲ ସପ୍ଟା ଦେଖୁନ୍, 7400 ଟଙ୍କାରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଅଛି ଦେଖୁନ୍, 7400 ଟଙ୍କା ବେଲେ ନାଇଁ? ହଁ। ଇଟା ଦେଖମା, ବଡି ସପ୍ଟା ଅଛି। ଟ୍ରିପଲ ସପ୍ଟା ବଡିରେ, ଡବଲ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ। ଆମ ଗାଁ ପ୍ୟାଟର୍ନର ଆଞ୍ଚଲ ଅଛି। 9500। ଆଉ ବଡି ଦେଖୁନ୍, ମାତ୍ର 9500 ଟଙ୍କାରେ ମିଲିଯିବା। କଟନ ଶାଢ଼ୀର ସେକ୍ସନ ଦେଖୁଛାଁ, ଆଉ କିଛି ସମୟ ପରେ ଦେଖମା ଆମେ ପାଟ ଶାଢ଼ୀ। ଯେହେତୁ ଦଶହରା ମାସର ସିଜନ, ଏକ୍ସକ୍ଲୁସିଭ କଲେକ୍ସନ ଆମେ ଦେଖୁଛାଁ। ଆପଣମାନେ ଏଟା ଦେଖୁନ୍, ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ନେଇପାରବେ। ଆଞ୍ଚଲ, ଆଞ୍ଚଲ ବି ସପ୍ଟା ଆସବା। ବ୍ଲାଉଜ ୱାର୍କରେ ବି ସପ୍ଟା ଆସବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ପ୍ରିମିୟମ କ୍ୱାଲିଟିର ୱାର୍କ ଦେଇଛେ। ଆଉ ସପ୍ଟା ବି ଦେଖୁନ୍, ଗୁଟେ ନୂଆ ଷ୍ଟାଇଲର ଦେଇଛେ। ଏକ ନମ୍ବର ଦିଶୁଛେ ଶାଢ଼ୀଟା, ଆପଣମାନେ ନେଇପାରବେ। କଲର ବି ବଢ଼ିଆ ଅଛି। 11,000 ଆସବା। 11,000 ଟଙ୍କା। ଦେଖୁନ୍, ଆଜିର ସବୁ ଶାଢ଼ୀର ପ୍ରାଇସ୍ ବି ମେନସନ୍ କରାହଉଛେ। ଆପଣମାନେ ପ୍ରାଇସ୍ ଶୁଣୁଥାଉନ୍, ଦେଖୁଥାଉନ୍, ଆଉ ଆପଣମାନଙ୍କର ମନ ପସନ୍ଦର ଶାଢ଼ୀ ଆପଣମାନେ ଜଲଦି ଜଲଦି ବୁକିଂ କରୁନ୍। ତାପରେ ଦେଖମା, ଦୁହି ସାଇଡ୍ ସପ୍ଟା ଅଛେ। ଡବଲ ଧଡ଼ିରେ ଡବଲ ସପ୍ଟା ଦେଖୁନ୍, ଧଡ଼ି ଭିତରେ ସପ୍ଟା। କଲର ବି ଟି ବ୍ଲୁ ରେ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ତାର 9500। 9500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ହି ସୁନ୍ଦର କଲେକ୍ସନ। ତାପରେ ଦେଖମା। ଇହାଦେ ଦେଖମା, ସ୍କୁଲ ୟୁନିଫର୍ମ ଦେଖମା। ସ୍କୁଲ ୟୁନିଫର୍ମ ଶାଢ଼ୀ। 3600 ଟଙ୍କା। ମାତ୍ର 3600 ଟଙ୍କାରେ ଦେଖୁନ୍ ଶାଢ଼ୀ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସ୍କୁଲ ୟୁନିଫର୍ମ ଶାଢ଼ୀର ବି ବହୁତ ଡିମାଣ୍ଡ ଥିଲା, ବ୍ଲାଉଜ ପିସ୍ ବି ଆସିଯିବା ଏଥି। ଏଇଟା ବି ଦେଖୁନ୍, ଏଇଟା ହାଇସ୍କୁଲ ୟୁନିଫର୍ମ କେଟା। ଏଇଟା ଆସବା 4200 ଟଙ୍କା। ମାତ୍ର 4200 ଟଙ୍କା। ନୂଆ ଆଇଛେ। ପାଟ ଧଡ଼ି ଅଛେ। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ବଡିଟା। ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନଟା। ତାରପରେ ଦେଖମା। ଏଇଟା ଗୁଟେ ଆଜିର ହାଇଲାଇଟେଡ କଲେକ୍ସନ ଦେଖୁନ୍, ସପ୍ଟା ଶାଢ଼ୀ ଦେଖୁନ୍, ମଝିନୁ ସପ୍ଟା ଅଛେ, ତଲେ ଦେଖୁନ୍ 10 ଇଞ୍ଚି ଧଡ଼ି ଅଛେ। 8800 ଟଙ୍କା। ଗୁଟେ ଅଲଗା ହିସାବର କମ୍ବିନେସନ, 8800 ଟଙ୍କା ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଏଇଟା ଆସବା ବ୍ଲାଉଜ। ଏଇଟା ତାର ବ୍ଲାଉଜ ପିସ୍। ଏଇଟା ହେଲା ତାର ମଷ୍ଟାର୍ଡ ୟେଲୋ ରେ ଅଛି। ବଡି ଦେଖୁନ୍, ମଷ୍ଟାର୍ଡ ୟେଲୋ ରେ ଆପଣମାନେ ନେଇପାରବେ 8800 ଟଙ୍କାରେ ଦେଖୁନ୍। ଆଉ କଟନ ଶାଢ଼ୀର ଆଜିର ଲାଷ୍ଟ କଲେକ୍ସନ, ତାରପରେ ଦେଖମା ଆମେ ପାଟ ଶାଢ଼ୀ। ତାର ସପ୍ଟା ମାନେ ପୁରା ଫିନିସିଂ ଅଛି। ଟ୍ରିପଲ ସପ୍ଟା। ମାଛ ଧଡ଼ିରେ। 10,000 600 ଟଙ୍କା ପଡ଼ବା। 10,600। ଆଁଚଲରେ ବି ଦେଖୁନ୍ ସପ୍ଟା ପାଇବେ, ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ପାଇବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଏଇଟା ହେଲା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। 10,600। ଦେଖମା ଟସର ପାଟ। ପାଟ କଲେକ୍ସନ ଷ୍ଟାର୍ଟ ହେଲା। ଦେଖୁନ୍, ଏଇଟା ଟସର ପାଟ ନୁ ହିଁ ଆରମ୍ଭ କର୍ମା। ମାଛ ଧଡ଼ିରେ ଅଛି। ହଁ, ମାଛ ଧଡ଼ି, ମାଛ ବୁଟି। ମାଛ ବୁଟିରେ ବି ଅଛି। ଦେଖୁନ୍, ଏଇଟା ଟସର ପାଟ ଯେନ୍ କୁସାପୁରରେ ବନସି ନା ଏଇଟା? ହଁ, ହଁ, ହଁ। ଏଇଟା ସେଟା, ସେ ପାଟ ଶାଢ଼ୀ ଦେଖୁନ୍, ଏଇଟା ଆଁଚଲ। ଏଇଟା ବ୍ଲାଉଜ ଆସବା। ଏଇଟା ବି ବହୁତ ଡିମାଣ୍ଡ ଅଛି। ଆର୍ ସବୁ ଜାଗାରେ ନାଇଁ ମିଲେ ଦେଖୁନ୍ ଟସର ପାଟ। ଆଉ ଏଇ ଶାଢ଼ୀ ବଢ଼ିଆ ଲାଗବା ପିନ୍ଧଲା। ପିନ୍ଧଲା ପରେ ଦେଖୁନ୍, କିଛି ପ୍ରକାର ଦେଖୁନ୍, ଆପଣମାନେ ନେଇପାରବେ। 15,500। ମାତ୍ର 15,500ରେ ଦେଖୁନ୍, ଆପଣମାନେ ନେଇପାରବେ ଟସର ପାଟ। ତାର ଏଇଟା ଆଉ ଗୋଟେ କଲର ଦେଖମା। ଆଉ ଗୋଟେ କଲର ବି ଅପସନ ଆଭେଲେବଲ ଅଛି ଦେଖୁନ୍, ଯାହାକି ଯେନ୍ କଲର ପସନ୍ଦ ଲାଗବା। ତାର ଅପୋଜିଟ ଅଛି। ଆଁଚଲ ସେମ୍ ଆସବା। ହଁ। ଆଉ ବଡିଟା ବି ଦେଖୁନ୍, ଅପୋଜିଟ, ପୁରା ଅପୋଜିଟ ଅଛି। ପୁରା ଅପୋଜିଟ ଅଛି। 15,500। 15,500 ଟଙ୍କାରେ ଦେଖୁନ୍ ଟସର ପାଟ। ହଁ। ଆଜିକା ଦେଖୁନ୍। ଆଉ ଏଇଟା ଦେଖମା, ଘିଅ କଲରରେ କଫି କଲରର ବର୍ଡର ଅଛି। ଏଇଟା ବି ଟସର ପାଟ। ପାଟର ଯେନ୍ ଟାଇପର କମ୍ବିନେସନ ଖୋଜୁଛନ୍, ଯେନ୍ କଲେକ୍ସନ ଖୋଜୁଛନ୍, ତାଙ୍କନୁ ଆଭେଲେବଲ ହିଁ ଅଛେ। ଆମେ ଭିଡିଓରେ ଶୋ ବି କରି ନା ପାରୁ। ବ୍ଲାଉଜ ଅଛି। Blouse piece work. ଏଇଟା ହଉଛେ ବଡିଟା। ଆଁଚଲଟା ଦେଖୁନ୍। ସରି, ଆଁଚଲ। ଏଇଟା ହେଲା ବଡି ଦେଖୁନ୍, ଟସର ପାଟ, ଯେନ୍ଟା ନେତା ମନ୍ତ୍ରୀ ମାନେ ହେନ୍ ମାନେ ପିନ୍ଧସନ୍ ଏଇଟା ମାନେ। ହଁ। ଆଉ ଗୋଟେ ବି ଦେଖୁନ୍ କେତେ ବଢ଼ିଆ କଲରରେ ଅଛେ। ଏଇଟା ବି ଟସର ପାଟ, ୟେଲୋ କଲରରେ ଅଛେ। ଏଇଟା ଦେଖୁନ୍ ଆଁଚଲ। 15,500। ଆଉ ବଡି ଦେଖୁନ୍, 15,500 ଟଙ୍କା ଦେଖୁନ୍, ବହୁତ ହି ସାଇନିଂ ଅଛି ଦେଖୁନ୍। ଟସର ପାଟର ବି ଅଲଗା ଚାହିଦା ଅଛେ। ତାରପରେ ଦେଖମା। ପାଟ ଦେଖମା ଏବେ। ଯେ ନାନୀ, ଆଜି ଯେ ନାନୀ ଏନ୍ ପିନ୍ଧେ ହେ ଟାଇପର ଏଇଟା ପାଟରେ ହେବାରେ। ହେ ଟାଇପର ପାଟ ଅଛି। ଏ ଟିକେ ବଡ଼ ବଡ଼ ସପ୍ତା ଅଛି। ଆଜି ସବୁ ଟ୍ରେଡିଶନାଲ ମାନେ ଡିଜାଇନରେ ଦେଖମା ସବୁ। କ୍ଲାସିକ କଲେକ୍ସନ ଦେଖୁନ୍ ଆଁଚଲ। ଏଇଟା ହଉଛେ ବଡି। ବଡି ଦେଖୁନ୍, ବହୁତ ହି ବଢ଼ିଆ। 15,000 ଆସବା। 15,000 ଟଙ୍କା ଦେଖୁନ୍, ପିଓର ପାଟ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ବି ହେଇ ଟାଇପର ଅଛି। ଏଟା ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନ ଟାଇପର, ହେନ୍ତା ଟାଇପର ଦିଶୁଛି। ଲେକିନ୍ ଏଟା ସପ୍ତା ବାଲା। ହଁ, ଇ କଲର କମ୍ବିନେସନ ୱାନ୍ ପିସ୍ ହିଁ ଆଇସି। ଏଟା ହଉଛେ ଆଁଚଲ ଦେଖମା, ଶ୍ରୀ ମନ୍ଦିର ଅଛି। ଶ୍ରୀ ମନ୍ଦିର ଦେଖୁନ୍, ଲେଖା ବି ହେଇଛେ ଦେଖୁନ୍, ଓଡ଼ିଆରେ, ଇଂଲିଶରେ ଶ୍ରୀ ମନ୍ଦିର ବୋଲି ଆଁଚଲରେ। ଆଉ ଏଇଟା ହଉଛେ ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। 17,500। 17,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ହି ବଢ଼ିଆ ବେଷ୍ଟ କଲେକ୍ସନ। ତାପରେ ଆସିଲା ଦେଖୁନ୍, 45 କୁଠିର ଡିଜାଇନ ହାଫ୍ ଅଛେ, ଆଉ ଉପରେ ଦେଖୁନ୍ ବାନ୍ଧର ଡିଜାଇନ ଅଛି। ଡିଜାଇନ ଅଛି। ଆଉ କଲର କମ୍ବିନେସନ ପୁରା ନୂଆ। ବହୁତ ବଢ଼ିଆ। ଦେଖୁନ୍, ଆଁଚଲଟା ରାମା ଗ୍ରୀନ ଆସବା, ଧଡ଼ି ଆଁଚଲଟା। ଏଟା ହେଲା ତାର ବ୍ଲାଉଜ ପିସ୍। Blouse piece. 18,500। ଆଉ ବଡି ଦେଖୁନ୍, 18,500 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ଦେଖମା, ପେରେ ପେରେ ଡିଜାଇନରେ ଅଛି। ଏଟା ଆସବା 17,500। ଏଟା ଦେଖୁନ୍ ଆଁଚଲ। ଆଁଚଲ। ବ୍ଲାଉଜ ପିସ୍ ବି କପର ସଲଫେଟ ଆସବା। ଆଉ ବଡି ଦେଖୁନ୍, 17,500 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ତାପରେ ଦେଖୁନ୍, ଏଟା ବି ଗୁଟେ ପେରେ ପେରେ ମଡେଲରେ ଅଛେ। ଏଟା ଆସବା 17,900 ଟଙ୍କା। ଏ ଦେଖୁନ୍ ଆଞ୍ଚଲ ଆଉ ବଡିଟା ଦେଖୁନ୍, 17,900 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନ ମାନେ, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ, ଅପଡେଟେଡ୍ କଲେକ୍ସନ, ଅପଡେଟେଡ୍ ଭର୍ଜନ ସବୁ। ଏ ଦେଖୁନ୍, ଛୋଟ ଛୋଟ ସପ୍ତା ଅଛେ, କ୍ରସ୍ କେନ୍ତା ହେଇଛେ ଡିଜାଇନଟା ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ବଡିଟା ଦେଖୁନ୍, ମେରୁନ୍ କଲର ଟାଇପର ଅଛେ। 17,800। 17,800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଟା ଦେଖମା, ପର୍ପଲ କଲରରେ ଅଛେ। 17,000 ଆସବା। ପର୍ପଲ କଲର ଦେଖୁନ୍, ଏଟା 17,000। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ବଡି। ଏଟା ହଉଛେ ବଡି। ଦେଖୁନ୍, ହାତୀ ମାନେ ଥାଇକି ଦେଖୁନ୍ କେନ୍ତା କାମ କରାହେଇଛେ, କେନ୍ତା ଡିଜାଇନରେ ଅଛେ, ନେଇ ପାରବେ ଏଟା। ତାରପରେ ଦେଖୁନ୍, ଏଟା ବି ଦେଖୁନ୍ ପେରେ ପେରେ ମଡେଲରେ ଅଛେ। ଏଟା ହଉଛେ ଆଞ୍ଚଲ। ଆଞ୍ଚଲ ଦେଖୁନ୍, ପୁରା ଗାଁର ଝଲକ ଅଛେ, ଦେଖୁନ୍ କେନ୍ତା କାମ କରାହେଇଛେ। ଏଟା 19,000 ଟଙ୍କା ଆସବା। ବଡି ଦେଖୁନ୍, 19,000 ଟଙ୍କା ପଡ଼ବା। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ତାରପରେ ଦେଖୁନ୍ ସପ୍ତାର ଡିଜାଇନ। ଏଟା ଆସବା 14,000 ଟଙ୍କା। ମାତ୍ର? ହଁ। 14,000 ଟଙ୍କା ଦେଖୁନ୍, ସପ୍ତା ପିଓର ପାଟ ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ। ଏଟା ହଉଛେ ବଡି। ଏଟା ହଉଛେ ବଡି। ଦେଖୁନ୍ କେତେ ବଢ଼ିଆ ଅଛେ। ଦେଖୁନ୍, ଆପଣମାନେ ନେଇପାରବେ 14,000 ଟଙ୍କାରେ। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ବୁକିଂ କରୁନ୍। ଏଟା ଦେଖମା, ହାଫ ବିଚିତ୍ରାପୁରୀ ଅଛେ। ହାଫ ବିଚିତ୍ରାପୁରୀ ଅଛେ, ଉପରେ ପ୍ଲେନ୍ ଅଛେ। କେତେ ବଢ଼ିଆ ଲାଗୁଛେ, ମାଛ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ବଡି ଦେଖୁନ୍, ହାଫ ବିଚିତ୍ରାପୁରୀ ସମ୍ବଲପୁରୀ ପିଓର ପାଟ ଶାଢ଼ୀ। 14,000। 14,000 ଟଙ୍କା ପଡ଼ବା, ଯେନ୍ମାନେ ବି ନେବେ। ଏଟା ଦେଖମା, ବିଚିତ୍ରାପୁରୀ ଦେଖମା। ଏଟା ବିଚିତ୍ରାପୁରୀ ପିଓର ପାଟରେ। Orange colour. 12,500। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍, 12,500 ଟଙ୍କା ପଡ଼ବା, ଆପଣଙ୍କୁ ନେଇପାରବେ। ତାପରେ ଦେଖମା। ଏଟା ତାର ଆଉ ଗୁଟେ କଲର ଦେଖମା। ବିଚିତ୍ରାପୁରୀର ଆଉ ଗୁଟେ କଲର, ଏଟା ଦେଖୁନ୍ ଆଞ୍ଚଲ। 12,500। ଏଟା ଦେଖୁନ୍, ଏଟା ବି ଦେଖୁନ୍, 12,500 ଟଙ୍କା ପଡ଼ବା ବିଚିତ୍ରାପୁରୀର। ବହୁତ ହି ବଢ଼ିଆ କଲର ଅଛେ। ଦେଖୁନ୍, ଇ କଲର ମାନେ ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ନାଇଁ ପାନ୍। ବହୁତ ହି ସୁନ୍ଦର ଦିଶୁଛେ। ଏଟା ଦେଖମା, 14,500 ଟଙ୍କା। 14,500 ଟଙ୍କା ପଡ଼ବା। ଦେଖୁନ୍, ସପ୍ତାର ଶାଢ଼ୀ। ସପ୍ତାର ଦେଖୁନ୍, ଗ୍ରୀନ କଲର ଆଉ ବ୍ଲାକ୍ କଲରରେ କମ୍ବିନେସନ ଅଛେ, ବହୁତ ହି ବଢ଼ିଆ ଦିଶୁଛେ। ତାରପରେ ଦେଖମା, ଏଟା ବଡ଼ କୁଠା ଶାଢ଼ୀ କହେସୁଁ ଆମେ। ଏଟା ଦେଖୁନ୍, ବହୁତ ଦିନ ବାଦ ଦେଖବାର୍ ଲାଗି ମିଲଲା। ଦେଖୁନ୍, ଏଟା ଫେର୍ ପର୍ପଲ କଲରରେ ଆସିଛେ। ହଁ, ସେଲ୍ଫ କଲରରେ ଅଛେ, 16,000 ଟଙ୍କା। 16,000 ଟଙ୍କା ପଡ଼ବା। ଦେଖୁନ୍, ଏଟା ଦେଖୁନ୍। ଏଟା ହଉଛେ ତାର ଆଞ୍ଚଲ। ଆଞ୍ଚଲ, ଏଟା ବ୍ଲାଉଜ ପିସ୍। ଲାଇନିଂରେ ଏଟା ପାଟଲିରେ ପଡ଼ବା। ଏଇ ବଡ଼ ସପ୍ତାଟା ସୋଲ୍ଡରରେ ପଡ଼ବା। ସୋଲ୍ଡରରେ ପଡ଼ବା। ଦେଖୁନ୍, କେଡ଼େ ସପ୍ତା ଦେଖୁନ୍ ଆପଣ। 16,000। 16,000 ଟଙ୍କା ପଡ଼ବା, ପିଓର ପାଟ। ଆପଣ ନେଇପାରବେ ସାଞ୍ଚି ହ୍ୟାଣ୍ଡଲୁମ୍। ସିଢ଼ି ସପ୍ତା ଦେଖମା। ସିଢ଼ି ସପ୍ତା ଦେଖୁନ୍, ସିଢ଼ି ଟାଇପର ଡିଜାଇନ ଅଛେ। 17,000। ତାର ଆଞ୍ଚଲରେ ବି ସିଢ଼ି ସପ୍ତା ଡିଜାଇନ ଅଛେ। 17,000 ଟଙ୍କାରେ। ବହୁତ ବଢ଼ିଆ ଅଛେ। ଦେଖୁନ୍, ଆପଣ ନେଇପାରବେ 17,000 ଟଙ୍କା। ଦେଖୁନ୍, ସିଢ଼ି ସପ୍ତାର ସମ୍ବଲପୁରୀ ପିଓର ପାଟ ଶାଢ଼ୀ। ଏଟା ଦେଖମା, ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ଅଛେ, ଦେଖୁନ୍, ସପ୍ତା ବାଲା ଶାଢ଼ୀ। 16,000 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ, ମାଛ ଧଡ଼ିରେ ଅଛେ। ଆଉ ବଡି ଦେଖୁନ୍, 16,000 ଟଙ୍କା ପଡ଼ବା। ଦେଖୁନ୍, କେତେ ବଢ଼ିଆ କଲରଫୁଲ ଦିଶୁଛେ। ଆପଣମାନେ ଏଟା ତାଙ୍କର ଦୁକାନକେ ଆସିପାରବେ କି ତାଙ୍କର ଦୁକାନକେ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ, ସ୍କ୍ରିନଶଟ କରୁନ୍, ଉପରେ ଥିବା ନମ୍ବରରେ ଫଟୋ ପଠେଇକି ଅର୍ଡର କରୁନ୍। ତାରପରେ ଆସିଲା ଡିଜାଇନର ପାଟ ଶାଢ଼ୀ। ଡିଜାଇନର ଫେନ୍ସି ପାଟ। ଫେନ୍ସି ପାଟ। ଆଉ ବହୁତ ଏତାର ଚାହିଦା। 15,500। ଏଇଟା ଦେଖୁନ୍ ଆଞ୍ଚଲ, ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ଆଉ ରେଟ୍ 15,500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ପିଓର ପାଟ ଆପଣମାନେ ନେଇପାରବେ। ସପ୍ତାର ବି କମ୍ବିନେସନ ଅଛେ ଆଉ ଡିଜାଇନର ଫେନ୍ସି ପାଟ ଶାଢ଼ୀ ଏଇଟା। ଏଟାର କଲର ଅପସନ ମାନେ ବି ଆଭେଲେବଲ ଅଛେ। 15,500। 15,500 ଟଙ୍କା ପଡ଼ବା। ଯାହାକେ ଯେନ୍ କଲର ପସନ୍ଦ ଲାଗବା ଆପଣମାନେ ବୁକ୍ କରୁନ୍ ସ୍କ୍ରିନଶଟ କରିକରି। ଏତାର ଆଉ ଗୁଟେ କଲର ବି ଅପସନ ଆଭେଲେବଲ ଅଛେ। ଦେଖୁନ୍, କଲର ମାନେ ବହୁତ ସାରା ପିସ୍ତା ଗ୍ରୀନରେ ଅରେଞ୍ଜ କଲର ଅଛେ। ବହୁତ ବଢ଼ିଆ ଦିଶୁଛେ। ଯାହାକେ ଯେନ୍ କଲର ପସନ୍ଦ ଲାଗବା ଟିକ୍ କରି ପଠଉନ୍, ଆପଣଙ୍କୁ ପୁରା ପଠୁ ମିଲିଯିବା। ଆପଣମାନେ ଅନଲାଇନ ବୁକିଂ କରବାର ଲାଗି ସୁବିଧା ହେବା। ଦେଖୁନ୍ କେତେଟା କଲର, ସବୁ 15,500 ନାଇଁ? 15,500। ଯେନ୍ଟା ନେବେ ଦେଖୁନ୍, 15,500 ଟଙ୍କା ପଡ଼ବା। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଆପଣମାନେ ନେଇପାରବେ ଫେନ୍ସି ପିଓର ପାଟ। ତାରପରେ ଆସିଗଲା ଆମର 45 କୁଟି। 45 କୁଟି। 16,500। 16,500 ଟଙ୍କା ପଡ଼ବା। ମେରୁନ୍ କଲରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ, ବ୍ଲୁ କଲରରେ ଅଛେ। ଦେଖୁନ୍ ଧଡ଼ି ଆଞ୍ଚଲ ଆଉ ମ୍ୟାରେଜ ଲାଗି ବି ନେଇପାରବେ। ମ୍ୟାରେଜ ଲାଗି ବି ଦେଖୁନ୍, ବହୁତ ଲୋକ ଦୁଲହନ ଶାଢ଼ୀ ବି କରସନ୍। ଆପଣମାନେ ଦେଖୁନ୍, ଏଭୁ ରଖିଥାଉନ୍ ନିଜର ମନ ପସନ୍ଦ କଲେକ୍ସନ। ସେଲ୍ଫ କଲରରେ ଦେଖୁନ୍। କେତେ ବଢ଼ିଆ ସପ୍ଟାର ଡିଜାଇନ ଅଛେ ଦେଖୁନ୍, ଛୋଟ ଛୋଟ ସପ୍ଟା। 17,500। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 17,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। କେତେ ବଢ଼ିଆ ସପ୍ଟାର ଶାଢ଼ୀ, ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍ ଆଜିକା ଦେଖବାର୍ ଲାଗି ମିଲୁଛେ। ଏଇଟା ଦେଖୁନ୍, ବଡି ଦେଖୁନ୍। 14,500। ୟେଲୋ ସପ୍ଟା, 14,500 ଟଙ୍କାରେ। ଏଇଟା ଦେଖୁନ୍ ଆଞ୍ଚଲ। ଆଜି ସବୁ ମାନେ ଏଫୋର୍ଡେବଲ ପ୍ରାଇସରେ ତ ଦେଖା ହଉଛେ। ଏଫୋର୍ଡେବଲ ପ୍ରାଇସରେ ସବୁ ବଜେଟରେ ଆଜିକା ଦେଖା ହଉଛେ ସବୁ ଶାଢ଼ୀ ମାନେ, ପିଓର ପାଟ ମାନେ ଦେଖୁନ୍ ଆପଣମାନେ ନେଇପାରବେ। ଦଶହରାର ସ୍ପେଶାଲ କଲେକ୍ସନ। ଏବେ ଦେଖମା ହାଫ୍ ଟିସୁ। ହାଫ୍ ଟିସୁର କଲେକ୍ସନ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। 18,000 ଟଙ୍କା ପଡ଼ବା। ହାଫ୍ ଟିସୁ ଦେଖୁନ୍ 18,000 ଟଙ୍କାରେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲରେ ଦେଖୁନ୍, ଆଉ ଧଡ଼ିରେ ଟିସୁର କାମ କରାହେଇଛେ, ସେଥିଲାଗି ଏଇଟା ହାଫ୍ ଟିସୁ କୁହାଯାଏସି। ବଡିଟା ପିଓର ପାଟରେ ଆସବା ଏଇଟା। ଏଇଟା ଦେଖୁନ୍, ଛୋଟ ପ୍ରିଣ୍ଟରେ କାମ ଅଛେ। 16,500। 16,500 ଟଙ୍କା ପଡ଼ବା। Half tissue. Half tissue. ମେହେନ୍ଦି କଲର ବର୍ଡର ଅଛେ ଆଉ ରାନୀ ପିଙ୍କ ବଡି ଅଛେ। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 16,500 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ। ଏଇଟା ବି ବହୁତ ବଢ଼ିଆ କଲେକ୍ସନଟେ ଅଛେ। 18,500, ବୋଇତ ପ୍ୟାଟର୍ନରେ ଅଛେ। ଆଞ୍ଚଲ ରାମା ଗ୍ରୀନ ଆସବା। ଆଉ ବଡିଟା ବହୁତ ହି ବଢ଼ିଆ ଅଛେ, ଦେଖୁନ୍ ଆପଣମାନେ ନେଇପାରବେ। ଦେଖମା ଲାଇଟ୍ କଲର ସେଡ୍‌ରେ। 17,500। ଟେରାକୋଟାର କାମ ହେଇଛେ, 17,500ରେ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହଉଛେ ବଡି। ଏଇଟା ହଉଛେ ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ 17,500 ଟଙ୍କାରେ। ଦେଖୁନ୍, ଏକ ସେ ଏକ କଲେକ୍ସନ, ଯେନ୍ ପାଟ ଭାବିଛନ୍ ଆପଣମାନେ, ସବୁ ଏଇ ଦୁକାନରେ ମିଲି ଯାଏସି ଆପଣମାନେ। ଏଇଟା ବାର୍ଡସ ଡିଜାଇନରେ ଅଛେ, ଲେଖା ବି ହେଇଛେ ସେଟା। ପ୍ୟାରଟ, ଡଗ୍, ପିଜନ, ହଁ, ସବୁ ଚଢ଼େଇ ମାନଙ୍କର ନାଁ ମାନେ ବି ଲେଖା ହେଇଛେ। ଦେଖୁନ୍ ଆଞ୍ଚଲ। ଏଇଟା ହିଡେନ୍ ରହେବା ପ୍ରାଇସଟା, ହ୍ୱାଟ୍ସଆପ୍ କଲେ। ହ୍ୱାଟ୍ସଆପ୍ କଲେ ଆପଣଙ୍କୁ ବତେଇ ଦିଆହେବା। ଦେଖୁନ୍, କେତେଟା ଚଢ଼େଇ ଅଛନ୍ ଗନିକରି କହୁନ୍ ତ କମେଣ୍ଟରେ। ଆଉ ତାର ବ୍ଲାଉଜ ବି ୱାର୍କ। ୱାର୍କ ଅଛେ ଦେଖୁନ୍। ଏଇଟା ଦେଖମା। ଡବଲ ବର୍ଡରରେ ଅଛେ। ପରଭା ଡିଜାଇନ ଦେଖୁନ୍, ଡବଲ ବର୍ଡରରେ ପରଭା ଡିଜାଇନ, ହାଫ୍ ଟିସୁରେ। ଏଇଟା ବ୍ଲାଉଜ ଅଛେ। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ତାର ବଡି ଦେଖୁନ୍, ପରଭା ଡିଜାଇନ ଟେରାକୋଟା ଚକ୍ରରେ ଅଛେ। 17,500। 17,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ, କେତେ ବଢ଼ିଆ ଡବଲ ବର୍ଡରର ହାଫ୍ ଟିସୁ। ତାପରେ ଦେଖମା, ଏଇଟା ତ ଫୁଲ୍ ଟିସୁ ବାଗି ଲାଗୁଛେ। ଫୁଲ୍ ଟିସୁ ହେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ବଡି। ବଡି ଦେଖୁନ୍, ଫୁଲ୍ ଟିସୁ ଆସବା। 23,500। 23,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ସବୁ ୟୁନିକ୍ ୟୁନିକ୍ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ। ଏଇଟା 24,500। ବ୍ଲାଉଜ ୱାର୍କ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ୱାର୍କ ଆସବା। 24,500। ଆର୍ ବଡି ଦେଖୁନ୍, 24,500। ଦେଖୁନ୍, ନର୍ତ୍ତକୀ ମାନେ ଥାଇକି ଦେଖୁନ୍ କେନ୍ତା କାମ କରାହେଇଛେ। ଫୁଲ୍ ଟିସୁ ଆସବା। 45 କୁଠିରେ ଆମେ ପାଟ ଦେଖିଥିଲା, ଏବେ ଟିସୁ ଦେଖମା। ଫୁଲ୍ ଟିସୁ। ହଁ, ଫୁଲ୍ ଟିସୁ। 45। ଏଇଟା ବି ମାନେ ବିହାଘରିଆ କଲେକ୍ସନ ଅଛେ। ଦୁଲହନ କଲେକ୍ସନ ଦେଖୁନ୍, ବିହାଘରିଆ କଲେକ୍ସନ। 26,500। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, 26,500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ଫୁଲ୍ ଟିସୁ 45 କୁଠିର। ଏଇଟା ଦେଖମା ନବ କୁଠି, ଇହାଦେ ଯେନ୍ଟା ଟ୍ରେଣ୍ଡରେ ଅଛେ। ଟ୍ରେଣ୍ଡିଂରେ ଯେ ମାଧୁରୀ ଦୀକ୍ଷିତ ପିନ୍ଧିଦେଲା ପରେ ତ ଏଇ ଶାଢ଼ୀର ଡିମାଣ୍ଡ ବହୁତ ବଢ଼ିଗଲା। ଆପଣ ଦେଖୁନ୍, ସେଇ କଲେକ୍ସନ, ଏକ୍ଜାକ୍ଟ ସେମ୍ କଲେକ୍ସନ ଆପଣମାନେ ନେଇପାରବେ, ଫୁଲ୍ ଟିସୁରେ ଅଛେ ଏଇଟା ଦେଖୁନ୍। ଟିକେ ଅଲଗା ଅଛେ। ଟିକେ ଅଲଗା ଆଜ୍ଞା ଏଇଟା। ଡିଜାଇନ ପ୍ୟାଟର୍ନଟା ଟିକେ ଅଲଗା ଅଛେ, ବାକି ହେଇ ନବ କୁଠି ହିଁ ହେ। 26,000 ଟଙ୍କା ଆସବା। ଏଇଟା ଆଞ୍ଚଲ ଆଉ ବଡି ଦେଖୁନ୍, 26,000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଦୁକାନକେ ବି ଆସିକି ନେଇପାରବେ କି ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ବାପ୍ତା ପିଓରଟା। ତାରପରେ ଦେଖମା। ଏବେ ଦେଖମା ପିଓର ବାପ୍ତା। ପିଓର ବାପ୍ତା ପାଟ ଦେଖୁନ୍ ନା, କେନ୍ତା କନସେପ୍ଟ ଅଛେ ଦେଖୁନ୍। ଗୋଟେ ଚିତ୍ରକାରଟେ ଏନ୍ତା ଫଟୋ କାଟି ନା ପାରେ। 11,500 ଟଙ୍କା। 11,500 ଟଙ୍କାରେ ପଡ଼ବା। ଦେଖୁନ୍, ଆପଣମାନେ ଦେଖିଲେ ହିଁ ଜାନିପାରବେ କେନ୍ ହିସାବର ବୁନା ହେଇଛେ ଯେ। ଏଇଟା ହଉଛେ ଆଞ୍ଚଲ। ଏଇଟା ହେଲା ତାର ବ୍ଲାଉଜ ପିସ୍। 11,500 କହିଲେ ନା ଏଇଟା? 11,500। ଦେଖୁନ୍, କେନ୍ କିସମର ଡିଜାଇନରେ କେନ୍ତା କଲରରେ ଆସୁଛେ ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁ ଧଡ଼ି ଆଞ୍ଚଲରେ ପିଓର ବାପ୍ତା ପାଟ। ଏଇଟା 10,500 ଅଛେ। 10,500 ଟଙ୍କା ପଡ଼ବା। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହଉଛେ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, 10,500 ଟଙ୍କାରେ। 500 ଟଙ୍କାରେ ଆପଣମାନେ ନେଇପାରବେ। ଏଇଟା ବି ଆସବା 10,500। ଏଇଟା ବି ଦେଖୁନ୍, 10,500 ଟଙ୍କା ପଡ଼ବା। ଏଇଟା ଗୋଲାପ ଫୁଲ ଡିଜାଇନ। ଗୋଲାପ ଫୁଲ ଡିଜାଇନରେ ଅଛି। ଏଇଟା ଦେଖୁନ୍ ଆଁଚଲ। ଆଉ ଏଇଟା ହେଲା ତାର ବଡି। ଦେଖୁନ୍, ବହୁତ ହି ବଢ଼ିଆ ଅଛି, ସୁନ୍ଦର ଅଛି। ଦେଖୁନ୍, 10,500 ଟଙ୍କାରେ ଦେଖୁନ୍, ଆପଣମାନେ କଲେକ୍ସନ ନେଇପାରବେ। କଲେକ୍ସନ ଆଉ ବି ବହୁତ ହି କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଦେଖାଲେ ବହୁତ ହି ଲମ୍ବା ଭିଡ଼ିଓ ହେଇଯିବା। ଫିର୍ ବି ଅଲରେଡ଼ି ଲମ୍ବା ହେଇଗଲାନ ଯେ ଆଉ ବି ଅଧା ଶାଢ଼ୀ ଆମେ ଦେଖେଇ ବି ନାଇଁ ପାରି। ସେଥିର୍ଲାଗି ବୋଲି ଆପଣମାନେ ଭିଜିଟ୍ କରୁନ୍ ଯେ ନିଜର ମନ ପସନ୍ଦ କଲେକ୍ସନ ଆଉ ବି ନିଏ ନିଏ ବାଛି ବାଛି ଦେଇ ଦେଖିକରି ନେଇପାରବେ। ଆଉ ଇ ଭିତରୁ ଯେନ୍ସିଟା ପସନ୍ଦ ଲାଗଲା, ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବୁକିଂ କରୁନ୍, କି ନା ତ ତାକୁ ଦୁକାନକେ ଆସିକି ନେଇପାରବେ। ତ ଏଇଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୁହାର।